ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ନମସ୍କାର। ଆଜି ଆମେ ଯାଉଛୁଁ ବରଗଡ଼ ପଥରଲା ଛକ୍ ପାଖେ ଥିବା ବୈଷ୍ଣୋଦେବୀ ମନ୍ଦିରକେ। ଆମେ ପହଞ୍ଚି ଗଲୁନ ପଥରଲା ଛକ୍କେ, ତ ଚାଲୁନ୍ ବୁଲି ଯିମା। ଇ ଜାଗାରୁ ବୈଷ୍ଣୋଦେବୀ ଆଉ ମାତ୍ର 1 କିଲୋମିଟର ଅଛେ। ଆଉ ଇନୁ ବରଗଡ଼ ସୋହେଲା NH ଏ, ଇନୁ ଟର୍ନିଂ ନେବାକେ ପଡ଼ବା। ଆଉ ତ ଚାଲୁନ୍ ଦେଖି ଯିମା। कैसे करते हैं ऐसे कर? बेटा बनाइस, हम अभी मंदिर जाएंगे। मंदिर जाएंगे? ମନ୍ଦିର। ନଡ଼ିଆ, ନଡ଼ିଆ। ସୁନସାନ। ଆମେ ପହଞ୍ଚି ଗଲୁନ ମନ୍ଦିରର ସାମ୍ନାକେ। ଇନୁ ଆପଣଙ୍କୁ ନଡ଼ିଆ, ଧୂପକାଠି ସବୁ ମିଲିଯିବା। ଇହାଦେ ଇନୁ 120 କି 125ଟା ପାହାଚ ଚଢ଼ବାକେ ପଡ଼ବା। ଦେଖୁନ୍, ଆମର୍ ବାବୁ ସିଂହକେ ଚକୋଲେଟ୍ ଖୋଉଛେ। ଚାଲୁନ୍ ଉପରକେ ଚଢ଼ମା। କଥା ଲାଗୁଛି? कैसे, थक गए क्या? नहीं, बहुत चढ़ेंगे। ତ କିଛି ପାହାଚ ଚଢ଼ଲା ପରେ ଆପଣଙ୍କୁ ସାମ୍ନାରେ ଦେଖାଯିବା, ପହେଲା ପଡ଼ବା ଗଣେଶ ବାବାଙ୍କର ମନ୍ଦିର। ସେନୁ ଟିକେ ଆଗକେ ଗଲେ, ଉପରକେ ଗଲେ ବୈଷ୍ଣୋଦେବୀ ମାତାଙ୍କର ମନ୍ଦିର ଅଛି। बेटा, हम कहाँ आए हैं? हैं? जय माता दी बोलो। जय माता दी बोल दो। जय माता दी। ଇ ଜାଗାରେ ବୀର ବଜରଙ୍ଗ ବାଲିଙ୍କର ଗୁଟେ ବହୁତ ବଡ଼ ପ୍ରତିମୂର୍ତ୍ତି, ବହୁତ ସୁନ୍ଦର ଲାଗ୍ସି ପ୍ରତିମୂର୍ତ୍ତିଟା। ଦେଖୁନ୍, ଜାଗା କେତେ ସୁନ୍ଦର ଲାଗୁଛେ, ପରିବେଶଟା କେତେ ଭଲ୍ ଲାଗୁଛେ। ଜାଗାଟା ବହୁତ ଭଲ୍ ଲାଗୁଛେ ଆଉ ଆପଣ ବି ଯେତେବେଳେ ଆସବେ, ଇ ଜାଗାକେ ଦେଖିବେ, ଗୁଟେ ଅଲଗା ପ୍ରକାର ଗୁଟେ ଫିଲିଙ୍ଗସ୍ ଆସବା, ଗୁଟେ ସ୍ପିରିଚୁଆଲ ଫିଲିଙ୍ଗ ଆସବା। ଯେତେବେଳେ ସନ୍ଧ୍ୟା ଯେତେବେଳେ ନଇଁ ଆଉଛେ, ବାତାବରଣ ସେତ୍କି ଆଉ ଶାନ୍ତ ହେଇଯାଉଛେ। ସକାଲେ ବି ଆପଣ ଆସଲେ ବି ବହୁତ ବଢ଼ିଆ ଟାଇମ୍ ହେ, 12:30 ବଜେ ଅନ୍ନପ୍ରସାଦ ବି ହଉଛେ ଜାଗାରେ। ଆଉ ଆପଣ ସେ ସିଢ଼ି ବାଟେ ଚଢ଼ିକରି ବି ଆସିପାରବେ। ବାଟ ବି ଯଦି ଆସବେ, ଯଦି ଆପଣଙ୍କର ସେ ବାଇକ୍ରେ ବି ଆସିପାରବେ ଉପରକେ, ଆଉ ସିଧା ଉପରକେ। ଲାଗୁଛି, ଶାନ୍ତି ଲାଗୁଛି, ଶାନ୍ତି। ଆଧ୍ୟାତ୍ମିକ ପରିବେଶ ସୃଷ୍ଟି ହେଇଛି। ହଁ, ଆପଣ ଦେଖୁଛନ୍ ମନ୍ଦିର ଇ ଜାଗାରେ, ଆଉ ମନ୍ଦିର ଟିକେ ମାନେ ଦୂରକେ ଯିବେ ଯଦି, ଇ ଏନ୍ତା ଏନ୍ ଚାଲବା ରାସ୍ତା ଏନ୍ ଅଛେ, ଇ ଚାଲବା ରାସ୍ତା ଟିକେ ଯଦି ଆଗକେ ଟିକେ ଯିବେ ବେଲେ ବାଲାଜୀ ମନ୍ଦିର ଆଏବା। ଥାନେ ଲାଗ୍ବାର ତ? ନାଇଁ। ମାଙ୍କୁ ଦର୍ଶନ କରି। ଗାଇଡ ବାବୁ ଆଗେ ଆଗେ ଯାଉଛେ, ଆମେ ସବୁ ପଛେ ପଛେ ଯାଉଛୁ। ହଁ, ଦେଖୁନ୍, ଆମେ ଆସିଗଲୁ ଏବେ ବାଲାଜୀ ମନ୍ଦିରକେ। ବହୁତ ସୁନ୍ଦର ହିସାବେ ବନା ହେଇଛେ, ଆଉ ଯେନ୍ କଲର୍ ଦିଆ ହେଇଛେ ବି ବହୁତ ବଢ଼ିଆ ଲାଗୁଛେ। ଜାଗାଟା ପାହାଡ଼ ଉପରେ ଯେନ୍ ବନା ହେଇଛେ, ଗୋଟେ ବହୁତ ଭଲ୍ ଲାଗ୍ସି ଜାଗାକେ ହେଲେ। ମନ୍ଦିରର ଯେନ୍ ପାହାଚ ମାନେ ବି ଅଛେ, ବହୁତ ଫୁଲ୍ ଫାନସ୍ ବି କରାହେଇଛେ, ଦେଖଲେ ଖୁସ୍ ଲାଗ୍ସି ଇ ଜାଗାକେ। ଓଭରଅଲ୍ କଥା କହେମି ବେଲେ, ଆପଣ ଯଦି ଇନକେ ଆଏବେ ତ ବାଲାଜୀ ମନ୍ଦିର ଅଛେ, ଯେନ୍ଟା ନୂଆ ବନା ହେଇଛେ ଆଉ ବହୁତ ସୁନ୍ଦର ଲାଗୁଛେ, ପରିବେଶ ବହୁତ ବଢ଼ିଆ ଅଛେ। ଆପଣ ଦେଖୁଥିବେ ସବୁଆଡ଼େ ଗଛ ଲତା ଅଛେ, ଆପଣଙ୍କୁ ମନ ଖୁସ୍ ହେଇଯିବା। ଯଦି ପାହୁଚ ହଉଥିବେ ତ ଇଆଡୁ ଉତରିବେ, ନା ତ ଇଆଡୁ ଏନ୍ତା ଗାଡ଼ି ମାନେ ସବୁ ଯାଉଛେ, ରାସ୍ତା ଯାଉଛେ, ଆଉ ଆପଣ ମାନେ ପୁରା ଯିବେ ସେନ୍ତା ଗାଡ଼ିରେ ବାହାରବା। ତ କିଛି ଭାବବାର ନାଇନ। ଇନୁ ପିକନିକ୍ ଫିକନିକ୍ ହଉଛେ, ହେଥିର୍ଲାଗି ଦେଖୁନ୍ ଏ ଜାଗା ସବୁ ଯା। ଆପଣ ବି ଆପଣଙ୍କର ସମୟ ବାହାର କରି ବୁଲବାର୍ ଲାଗି ଆସୁନ୍, ବହୁତ ଭଲ୍ ଲାଗ୍ବା। ଆମକୁ ଦିଅନ୍ ବିଦାୟ ଓ ଆମର୍ ଚ୍ୟାନେଲ୍କେ ଲାଇକ୍ ଆଉ ସବସ୍କ୍ରାଇବ୍ ଜରୁର କରିବେ। ନମସ୍କାର।